इसमें किरा होगा तो कैसा होगा? ତ ୟୁଟ୍ୟୁବରେ ବେଶୀ ଲୋକ ନାଇଁ ହେନ୍ତା। ଇନଷ୍ଟାନେ ବେଶୀ ଥିବେ। ସୁଇ ଦେତି ଲେଖେ ଲାଗ୍ସି ମତେ। ଇ ଗଛେନେ ସୁଇ ଦେତି ଲେଖେ ଲାଗ୍ସି ମତେ ବୋଲେ। ଏ ସତେ କା, ଇ ଫୁଲ୍ ଖାଇବାର୍ ଜିନିଷ୍ ଯଦି ବି ହେତା ନି, ମୁଇଁ ଖେଇ ଦେତି ରେ। ମନି ପ୍ଲାଣ୍ଟ ଆମେ କାଣା କହେସନ୍ କହ ତ? कीड़े लग गए हैं और गुलाब का पेड़ सूख गया है। ଫୁଟବାରେ ଥି। ଇଟା ଫୁଟିଥିଲା ଗୁଟେ, ଗଲା ଥର ଫୁଟିଥିଲା ନା, ଇଟା ମଗ୍‌ଶିର୍ ମାସେ ଫୁଟବା କରି। ଇଟା ଧଲାଟା ଅଛେ। ହଁ, छोटा सा, ଏ ଧାନ ଫୁଲ୍ ନି ଫୁଟବାର୍ ତେଲେ କେନ୍ତା, କେନ୍ତା ଫୁଟଲା ନା ଏଇଟା? ସିଧା ଗାଁ ଖୋଲି ଦିଶୁଛେ, ଏଇଟା ଗୋଟେ ମତେ ଇଆଡ଼ୁ। ହାଦେ ଘରର୍ ବେରି ଭିଡିଓ ବନଉଛୁ। ଆର୍ ଖରା ସିଧା ଘରେ ଆସିକରି ପଉଛେ, ପୁରା ଚରଚରା ଖରା ପଉଛେ ନା ରେ ବାବୁ। ତ ସମସ୍ତଙ୍କେ ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ସମସ୍ତେ ଭଲ୍ ଥିବେ, ଆର୍ ଆମେ ବି ଠିକ୍ ଅଛୁଁ ନ ବୋଲ ତ। ଆରୁ ଏଇଟା ନିକେ ସକାଲୁ ଆମର୍ କାମ୍ କବାର୍ ଆରମ୍ଭ ହେଇଗଲାନ। ମୁଇଁ ଇନେ ବସିଥିଲି ସୋଫାରେ, ମୋର୍ ନାନୀ ନିକେ ଘର୍ ବଣ୍ଡଉଛେ, ଝାଡୁ କରୁଛେ, ତ ମୁଇଁ ବସିଥିଲି। କାଏଁ ଯେ କି ମୋର୍ ନାନୀ ଝାଡୁ କରି ସାରଲେନି, ମୁଇଁ ନିକେ ପୁଛା ମାରମି। ସେଥିର୍ ଲାଗି ବୋଲେ ଜଣେ ଝାଡୁ ମାରବା ତ ଆର୍ ଜଣେ ପୁଛା ମାରବା, ଏନ୍ତା ହେସି। ତ ମୋର୍ ନାନୀ ନିକେ ପୁଛି ଦେବୁ କାଏ, ମୁଇଁ ବଣ୍ଢାସି ବେଲା। ତ ହଁ କଲି, ତ ମୁଇଁ ବସିଛେଁ ଏଇଟା, ଆର୍ ମୋର୍ ନାନୀ ନିକେ ଝାଡୁ ମାରୁଛେ। ବେଲେ ଯାର୍ ଯାର୍ କାମରେ ସେ ସେ। ଆଘ ତ ତାର୍ ମାନେ ସବୁଦିନେ ମୋର୍ ନାନୀ ଘର୍ ଦୁଆର୍ ସଫା କରେ, ମୁଇଁ ଖାଲି ପୁଛା ମାରେ ବଲ। ହେଲେ ଏଭେ ନାଇଁ କରେ ବଲ, ନୁଆ ଆସ୍ଲେ କେନ୍ତା ହେଲେ ଯାଇକିରି ପୁଛି ପୁଛା ଲାଗ୍ସି, ନାଇଁ ହେଲେ ନାଇଁ କରେ। ମତେ ମୁଇଁ ଡରେ ଦେସି ନାଇଁ ହେଲେ ବଲ ତ ନାଇଁ କରେ, ମୁଇଁ ତ କରବ ନାଇଁ ବି କହେ ବଲ ତ କର୍ କି କାଁ ବୋଲି କେନ୍ତା ହେଲେ କହେସି, ଯଦି ବି ଭିଡ଼୍ ଭାଡ଼୍ ଥିବା ବେଲେ। ନାଇଁ ହେଲେ ଆଘ ନିକେ ହେନ୍ତା ଭାଗ୍ ହେଇଥାଉଁ ବଲ ତ, ଏକ୍ଲା ଜଣେ ହେଲେ କରିହେବା କେଁ, ହେ କି ନି? ତ ଇଟା ନିକେ ମୋର୍ ନାନୀ ସବୁ ବଣ୍ଢେଇ ନଉଛେ। ଆର୍ ଜିନିଷ୍ ଛକେ କାଣା ହେସି, ବଣ୍ଢଉଥିବ କିନି, ଧୁକା ସବୁ ଆନିକିନା ଘରକେ ପୁରା ଉଡ଼େଇ ନଉଥିସି। କବାଟ୍କେ ଖାପିଥିଲେ ବି କିନି, କବାଟ୍ର ତଲ୍ ସାଇଡ୍ ଆଡ଼ୁ କିନି ଯେନ୍ ଟିକେ ଯେନ୍ ବାଟ୍ ଅଛେ ନି, ସେ ବାଟୁ ସବୁ ଧୁକା ପଲେଇ ଆସୁଥିସି। କବାଟ୍ ଉଡ଼ା ଦେଲେ ତ ଖରା ସିଧା ଘର୍ ଭିତରକେ ଆସୁଛେ, ଧୁକା ଆର୍ ଛାଡ଼ସି ତାଲି ସବୁ ହେନ୍ତା ହଉଛେ। ତ ଏଇଟା ନି ସବୁ ସଫା ସୁତର୍ କରି ବଣ୍ଢେ ପକାମୁ, ତାର୍ ପରେ ନିକେ ମୁଇଁ ପୁଛା ପୁଛି ମାରମି, ଆରୁ ଏତ୍କେ ନିକେ ଗାଧେଇ ଯିମୁ ବୋଲ ତ। ଆର୍ ଇଠାନର୍ ଆମର୍ ଇନର୍ ରୁଟିନ୍ ଏଖା ସେଟା, ଘରର୍ କାମ୍ ଧାମ୍ ସବୁ କରି ସାରବ, ଗାଧି ଯିବ, ଗାଧି କରି ଆସ୍ଲା ପରେ ରାନ୍ଧବ। ଆମର୍ ଆରୁ ସେନେ କାଣା ହେସି, ମୁଇଁ ଯେ କାମ୍ କରି କରି ସବୁ କରସି, 12-1 ବାଜସି, ଏଠାନେ ହେନ୍ତା ନି ହୁଏ ବୋଲ ତ। ଏଖେନ୍ ମୁଇଁ ଯାଏସି ପୁଛା ମାରମି, ପୁଛା। ଏଇଟା ଗୋଟେ ଛାଡ଼ବାର୍ ନା ନି ନେବାର୍, ଯେତେବେଲେ ମୋବାଇଲ୍ ବାହାର କଲେ ସେଟା ଦବ୍ କରି। ଆଜକେ କେତେ ତାରିଖ? ଆଜକେ 13 ତାରିଖ ଲେଖା ଲାଗୁଛେ। ଆର୍ ବଡ଼ଦିନ ବି ଯିତା ବୋଲି। ଆମେ କିନି କେତେ ତାର୍ ମାନେ ଭାବିଥିନୁ, କେତେ ସପନ ଦେଖିଥିନୁ। ଆମେ କିନି ଛୁଆମାନଙ୍କର ତାକର୍ ବାର୍ଥଡେରଟା ହେଟା ଥିଲା କିନି, ବେଲେ କିନି ବୁଲି ଯିମୁ ବୋଲି ଭାବୁଥିନୁ, ଛୁଆମାନକେ ବୁଲେଇ ନେମୁ ବୋଲି ଭାବୁଥିନୁ ନି ଗା। 15 ତାରିଖ ଫିକ୍ସ ଥିଲା। 15 ତାରିଖ ଯାଇଥିତୁ, ତାର୍ ମାନେ ଦେଖ, ଦଶହରା କରି ଯାଇଥିତୁ କିନି 9 ତାରିଖ, 9 ତାରିଖ ଯାଇଥିଲେ କିନି 10, 11, 12, 12 ତାରିଖ ଆସିଥିତୁ, 12 ତାରିଖ ଆସିଥିଲେ ନି ଏଠାନେ 2-3 ଦିନ ଯାଇଥିତା, 15 ତାରିଖ ନିକେ ଆମେ ଯାଇଥିତୁ, ବେଲେ କାଲିକୁ ପରଦିନ ବେଲେ ଯାଇଥିତୁ ନିକେ ଆମେ କାହ୍ନା ନର୍ସରୀ ଟିକେ ବୁଲିକିନା ଆଇଥିତୁ, ଭୁଜି ଭୁଜା କରିଥିତୁ। ସେନୁ ଯାଇଥିତୁ 2-3 ଦିନ, 2-3 ଦିନ, 16-17 ତାରିଖ ଆଡ଼େ ନିକେ ଘରକେ ଯାଇଥିତୁ। सब कुछ खत्म हो गया। ବୋର୍ ଲାଗିଯାଉଛି। एक पल में खत्म हो गया। ପଲକ ଝପକତେ ହି ବସନ ଆଡ଼ଜଷ୍ଟ କରବ ନି ଜାନଲେ ବି। ମୁଇଁ କିନି ସବୁ ତାର୍ ମାନେ ସେଟିଂ ଫିଟିଂ ହେଇ ସାରିଥିଲି ନା। ଯାଏସୁଁ ଗାଧି ଯିମୁ, ପୁଛା ଟିକେ ମାରମୁ, ତାରପରେ କରି ହୋମ୍ ଟୁର୍ କରାମି ହେଁ। ଜଣେ ଦୁଇ ଜଣ କମେଣ୍ଟ କରିଥିଲେ କି ନି ଆଗରୁ, ନାଇଁ କରିଥି, ନି କରବାର୍ ତାର୍ ମାନେ। ଲେକିନ୍ ଆଜି କରମି, ତଲ୍ ସାଇଡ୍ କେ ନାଇଁ କରେନା ବୋଲ ତ। ତଲ୍ ଆଡ଼େ ଅବସ୍ଥା ହେଇଛି ତ, ଅବସ୍ଥା ହେଇଛି ଆର୍ ଶୁଇସନ୍ ବୋଲେ ହେଁ ଥିବେ କେତେ ବି ଯିବୁ ନି ନା। ଚଲ, ଗାଧି ଯିବାର ପଡ଼ବା ଫିର୍। ନି ବନ୍ଦ କରିଥେଇ। ଜରି ଭିତରେ ଥିଲେ କିଛି ନି ହୁଏ ଯେ କାଏଁ। ହଏ, ଭଲ୍ ଲାଗଲା। इधर देख, ଧୋଡ଼ୋ ମାରୱାଡ଼ି। କେଡ଼େ ଗୋଟେ ପିନ୍ଧିଛେ। ନାଇଟି ତ ନାଇଟି ନା ପିନ୍ଧିବୁ ନା। ଯେ ନାଇଟି ଆର୍ ଟିକେ ଲମ୍ ହେଲେ ହାତ୍ ଭଲ୍ ଦିଶେ, ହେନ୍ତା ହେଲେ ହାତ୍ ଭଲ୍ ନି ଦିଶେ। ନାଇଁ, ଭଲ୍ ଦିଶବା ସେ କଳା। ତ କିନି ଇଟା ନିକେ ଆମେ ଯାଉଛୁଁ ମିର୍ଚା ତୁଲି, ବାସି ଖାଏମୁ ବୋଲ ତ। କଞ୍ଚା ମିର୍ଚା ତଲେ କିନି ବହୁତ୍ ଟେ ଫଲିଛେ, ତ ତୁଲି ଆନମୁ ଗୁଡ଼ାତୁ, ଆଉ ତୁନେ ଶାଗେ ବି ଲଗାମୁ ବୋଲ ତ, ସେଥିର୍ଲାଗି। ଆରୁ ଚାଲନ୍ ତଲକେ ଯିମା। ତୋର୍ ମା ଦେଖିଲେ ମତେ ପିଟି ଦେବା, ପିଟି ଦେବା ପୁରା। କେତେ କଲେ କଲେ ଯାଉଛି କବାଟ କରୁଛି। କିଏ ଗୋଟେ ତୁଲୁଥିଲା ମତେ ଲେଖା ଲାଗଲା ମିର୍ଚା। ଇଟା, ଇଟା। ଉପର ଥୋକ୍ ନାହିଁ। ଇଟା ହାନି କରେ, ହେତିର୍ ଲାଗି। ହେତି ନି କରି ଗୋ ମମି, ହେତି କନି। ହେତି ପଡ଼ିଥିଲା। ସେନେ ବି ଫଲିଛେ, ଏନେ ବି ତୁଲୁମି। ଚଲୋ। ଏନକେ ମୁଇଁ ଗୁଟେ କରମି ବେଲେ ତୁଇ ଗୁଟେ କରବୁ। ଧୀରେ। ଏ, ଲାଇନ୍ କେ ଲାଇନ୍, ଲାଇନ୍ କେ ଲାଇନ୍। ହଉ ନା, ହଉ ନା, ଯୋ। जो लाइन लगा जाओ। 3 नंबर का है। इतना सा निकला है। ଆର୍ ବାହାରିବା ତାହେଲେ, ହେଲେ ମତେ ଖତରା ଲାଗଲା। ଅଧେଣ୍ଡା ମୁଇଁ ବାସି ଖାଇମି ମିର୍ଚା। ତ ଇଟା ମାଖନ୍ ଶାଗ୍ ବୋଲ ତ ଆମର୍ ବାରିଟା। ଆରୁ ମାଖନ୍ ବି ଗୁଟେ ବାହାରିଥିଲା ଛୋଟ୍ଟା ନ, ତ ସେଟା କାଟି କୁଟା କରି ଥୁଆ ହେଇଛେ, କଡି ଟିକେ ବି ଅଛେ। ତ ମାଖନ୍ ଶାଗ୍ ରାନ୍ଧମୁ କହ ତ, ମାଖନ୍ ଶାଗ୍ ରାନ୍ଧମୁ, ପୁଟଲ୍ ରାନ୍ଧମୁ, ଆଉ ଏନ୍ତା ଏଖା ଦିନ୍ ସରି ଯାଉଛେ ବଏଲେ ଚଲେ। ତ ଇଛେନ୍ ମୁଇଁ ପକେଇ ଦେଇଥିଲି ନ, ଇଟା ନିକେ ଇଟା କହ ତ, ଆଲୁ କାଟିଥିଲି ଆର୍ ପୁଟଲ୍ କାଟିଥିଲି। ଆର୍ ଇମାନେ ନିକେ ଆନଲେ, ଇଟା ଆନଲେ କହ ତ, ପନିର୍ ଟିକେ ଆନଲେ ବୋଲ ତ। ପନିର୍ ଆନଲେ ବେଲେ ନି କୁବି ଥିଲା ବେଲେ ମିଶାମୁ ଆର୍ ସେଟାକେ ତରକାରୀ କରମୁ ବେଲେ। ବେଲେ ନି ମୁଇଁ ପୁଟଲ୍‌କେ ଆର୍ ଫେର୍ ଆଲୁକେ ଫେର୍ ନେ ସେଟାକେ ଭିତରେ ନେ ଭରଲି ମୁଇଁ। ତ ମୁଇଁ ଶାଗ୍ ରାନ୍ଧବାର୍ ଥିଲା ମୋର୍, ବେଲେ ମୁଇଁ କିନି ଶାଗ୍‌କେ କିନି ଖଡି ନେସି ବେଲି ନାନୀ ସିଝେଇ ଦେଇଥିଲା ନ ଆଗରୁ। ତ ମୁଇଁ ସେଟାକେ ନିକେ ଖଡି ଦେସି ଆର୍ ମୁଇଁ ବାହାରିମି, ତମେ କାଁ କାଣା କରବ ଯେ କରବ ନ ବେଲି। ମୁଇଁ ଥିଲା ବେଲେ ଖାଲି ଭିଡ଼ିଓ ବନାସି ନ ବୋଲ ତ, ଆଉ ମୁଇଁ ଯେତେ ବି ବାହାରଲି ବେଲେ କିନି ବନ୍ଦ କରମି, ମୋବାଇଲ୍ ଦେଖମି ନା, ସେଥିର୍ ଲାଗି। ତ ଇଟା ଶାଗ୍ ଟିକେ ଖଡୁଥିଲି ବେଲେ ନି ମୁଇଁ ଭିଡ଼ିଓ ଟିକେ ବନେଇ ପକାସି ବେନି। ଆଉ ଇଟା ନିକେ କଡି ମାଖନ୍ ସବୁ ସିଝା ହେଇଛେ ନ, ଆରୁ ଏନ୍ତା ତ ରାନ୍ଧସନ୍ ବା, କେନ୍ତା କେନ୍ତା କରି ରାନ୍ଧସନ୍ ଯେ କହେବ, ଆମେ ତ ଏନ୍ତା ଏକା ରାନ୍ଧସୁଁ। ହେଣ୍ଡୁଆ ଲଗାଲେ ବି ଭଲ୍ ଲାଗ୍ସି, ହେଲେ ହେଣ୍ଡୁଆରେ ନିକେ, ଯେନ୍ କହ ତ, ଗୁଢ଼ି ଗୁଟେ ଗୁଟେ ଯେନ୍ ନି ଥିସି କେଁ, ସବୁ ଡିଷ୍ଟର୍ବ କରିଦେସି। ଆର୍ ମୋର୍ ମୋବାଇଲ୍ ନିକେ ବେଶୀ ଖରା ହେଇଗଲା କିନି ବେଲେ ଏନ୍ତା ବ୍ଲୁ କଲର୍ ହେଇଯାଉଛେ କହ ତ, କେନ୍ତା କେନ୍ତା କରି ହେନ୍ତା ହେଇଯାଉଛେ। ମୁଇଁ ଦେଖୁନି ଥାଇ, ପଛେ ଯେତେବେଲେ ଦେଖଲି ଫେର୍ ବଦଲାନି, ଫେର୍ ଯେନ୍ତା ବଦଲାନି ନିକେ ଫେର୍ ଛନି ଗଲା, ଫେର୍ ଏନ୍ତା ହେଇଗଲା। ବେଲେ ଆଜି କିନି ଦୁଇ ତିନ୍ ପାର୍ ଏନ୍ତା ହେଇଗଲା ବେଲେ ଚଲେ। ତ ଇଟା ନିକେ ମୁଇଁ ଗ୍ୟାସ୍‌ରେ କଢ଼େଇ ବସେଇ ନେଇକିନା ନିକେ ବାହାର୍ ଭିତର୍ ଆନା ଜାନା ହଉଛେଁ। ମତେ ଠିଆ ହେଇକରି କିନି କାମ୍ କରବାକେ କଧରିଆ ଲାଗ୍ସି, ସେଥିର୍ ଲାଗି ବୋଲିକିରି ନିକେ ମୁଇଁ ମୋବାଇଲଟାକେ ଚଲେଇ ନେସି ଆଗାଡ଼େ, ଆର୍ ନିକେ ଏନ୍ତା ରନ୍ଧା ବଢ଼ା କରସି ବେଲେ କଧରା ନାଇଁ ଲାଗେନ। ଆର୍ ଯଦି ବି ମୋବାଇଲ୍ ଯଦି ବି ଭିଡ଼ିଓ ଚଲଉଛେ କିନି, ବେଲେ ଭଟାକେ ଗା ବାହାରୁଥିସି, ବାହାରକେ ଗା, ତାର୍ ମାନେ ଘରକେ ଗା, ଭଟାକେ ଗା, ଏନ୍ତା ହେଇ ହେଇ ମୋର୍ ଦିନଟା ଯାଉଥିସି ଆର୍ ରାନ୍ଧୁଥିସି। କଧରିଆ ଲାଗ୍ସି ନା, ହମିଶା ଠିଆ ହେଇକରି କେତେ ରାନ୍ଧୁଥିବ। ଆରୁ ଆର୍ ଗୁଟେ କଥା ମତେ ଯାହା ଲାଗ୍ସି, ଆଘ ନିକେ ଯେତେବେଲେ ନିଆଁରେ ରାନ୍ଧା ପଡୁଥିଲା, ଚୁଲ୍‌ପାଟି ବସିକିନା ରନ୍ଧା ହଉଥିଲା, ତ ସେତେବେଲେ ନିକେ କିନି ଏନ୍ତା ଲାଗୁଥିଲା କି ଏନ୍ତା ଠିଆଡ଼େ ଠିଆଡ଼େ ରାନ୍ଧୁଁ ବୁଲି ବୁଲି। ସଭେ ଭାବିଥିବେ, ଆମେ ବି ହେନ୍ତା ଭାବୁଁ ବୋଲ ତ। ହେଲେ ନିକେ ମତେ ଏବେ ବିଲକୁଲ୍ ବି ପସନ୍ଦ ନାଇଁ ଲାଗେ। ମତେ ତ ଲାଗ୍ସି କିନି କେନ୍ଠାନେ ଗୁଟେ ବସିକିରି ରାନ୍ଧତି ବେଲେ କିନି ମନ୍‌କେ ମନ୍ ବସିକିନା ରାନ୍ଧି ଦଉଥିତି। ଇଟା କାଣା ଠିଆ ଚାକିରି କବାର୍, ଠିଆଡ଼୍ ହେଇଥିବ ଯେ ହେଇଥିବ ଯେ ହେଇଥିବ। ଅଣ୍ଟା ମୋଡ଼ନୁ ସବୁ ଦରଦ୍ ହେଇଯିବା, ହେ କିନି? ଆରୁ ମୁଇଁ ତ ରନ୍ଧା ଘରକେ ଢୁକଲି ବେଲେ କିନି 2 ଘଣ୍ଟା 3 ଘଣ୍ଟା ଲାଗିଯାଏସି। ରାନ୍ଧି ରୁନ୍ଧା କିନା ଏଖା ଏଖା ବାହାରିବନ। ତ ମୋବାଇଲ୍‌କେ ଲଗେଇ ନେଇଥିମି ଆର୍ ନିକେ ଦେଖୁଥିମି। ଇଟା ନିକେ ମୁଇଁ ଯେନ୍ ଚାଇନିଜ୍ ବାଲେ ନି ଏନ୍ତା ଏନ୍ତା ନି କରୁଥିସନ୍ କେ, ମୁଇଁ ହେନ୍ତା ହିସାବେ ଇଟା ଲଗଉଥିଲି ଆରୁ ଏନ୍ତା ଲଗାସନ୍ କାଏଁ ଯେ ବୋଲୁଥିଲି। ଦେଖ, ମୋର୍ ମୋବାଇଲ୍ ନିକେ ଫେର୍ ବ୍ଲୁ କଲର୍ ହେଇଗଲା। ତ ମତେ କିନି ଏଭେ ଲାଗ୍ସି କି କେନ୍ଠାନେ ନିଆଁ ନୁଇଥି କି ଗ୍ୟାସ୍‌କେ ହେଲେ ତଲେ ରଖିକିନା ନିକେ ପୁରା ବସିକିନା ରାନ୍ଧଲେ ଭଲ୍ ଲାଗତା ଲେଖେ ଲାଗୁଥିସି। ଆରୁ ଉପରେ ରାନ୍ଧି ରାନ୍ଧି ନି ମତେ ବୋର୍ ଲାଗିଗଲାନ, ଜାନିଛ। ଆର୍ ମତେ ନିକେ ଚୁଇଲ୍ ଚୁଲା ହେତା ବେଲେ କିନି ନିଆଁ ସାଲେ ନିକେ ବସିକିରି ରାନ୍ଧଲେ ଆର୍ ଟିକେ ଭଲ୍ ଲାଗତା ଲେଖେ ଲାଗୁଥିସି। ତ କାଏଁ କର୍ମା କହ, ଯେତେବେଲେ ଯେନ୍ ଜିନିଷ୍ ଥିସି ସେ ଜିନିଷ୍ ଦରକାର୍ ନାଇଁ ନା, ନି ଥାଏ। ଆର୍ ଯେନ୍ଟା ଯେନ୍ଟା ଥିବା ନିକେ ସେଟାକେ ତାର୍ ମାନେ କଦର୍ ହିଁ ନାଇଁ ନା, ହେନ୍ତା ନାଇଁ ସେ। ଦେଖ, ପହେଲା ଚୁଲ୍ହି ରାନ୍ଧୁଥିଲୁ ବେଲେ କିନି ଏନ୍ତା ଆମେ ଗ୍ୟାସ୍‌ଥି ରାନ୍ଧତୁ ବେଲେ ଭଲ୍ ହେତା ଭଲିଆ ଲାଗୁଥିଲା। ଏଇଛେନ୍ ଗ୍ୟାସ୍‌ରେ ରାନ୍ଧଲା କିନି ଚୁଲ୍ହି ଟିକେ ନିଆଁ ଧରିକିରି ରାନ୍ଧତୁ ବେଲେ ତୁନ୍ ଶାଗ୍‌ର ଟିକେ କିଛି ଟେଷ୍ଟ ହେତା ଲେଖେ ଲାଗୁସି, ହେ କିନି? ଗ୍ୟାସ୍‌ରଟା ଟିକେ ବି ପସନ୍ଦ ନାଇଁ ଲାଗେ। ଦେଖବ, ଚୁଲ୍ହି ରାନ୍ଧଲାଟା ଯେତେ ଭଲ୍ ଲାଗୁଥିସି ଯେ ଗ୍ୟାସ୍‌ରେ ରାନ୍ଧଲାଟା ହେତେ ତାର୍ ମାନେ ଭଲ୍ ନାଇଁ ଲାଗୁଥାଏ, ମତେ ତ ହେନ୍ତା ଲାଗ୍ସି। ତ ମତେ କାଣା ସଭେ ହେନ୍ତା ବସନ୍, ମୋର୍ ନାନୀ ବି ହେନ୍ତା ବସି, ତାର୍ ମାନେ ମୋର୍ ହଜବେଣ୍ଡ ବି ହେନ୍ତା ବସନ୍। ନିଆଁରେ ରାନ୍ଧଲା ତୁନ୍ ଶାଗ୍ ବହୁତ୍ ବଢ଼ିଆ ଲାଗ୍ସି ବସନ୍, ଭାତ୍ ବି ଭଲ୍ ଲାଗ୍ସି ବସନ୍ ବୋଲ ତ, ହେଲେ ଗ୍ୟାସ୍‌ରେ ଟିକେ ଭଲ୍ ନାଇଁ ଲାଗେ। ତ ଇଟା ମୁଇଁ ରାନ୍ଧି ବାଢ଼ି ଦେଲି, ମୁଇଁ ଚାଲ୍‌ନି ଏତ୍‌କେ ମୋର୍ କାମ୍ କରି। ଇଟା ମାନେ ତାକର୍ ତୁନ୍ ଶାଗ୍ ରନ୍ଧା ବଢ଼ା କରବେ ବୋଲ ତ। ଆଉ ଇଟା ନିକେ ମୋର୍ ହଜବେଣ୍ଡ ଏବେ ଆସିଛନ୍, ସେମାନଙ୍କର୍ ଡ୍ୟୁଟି ଥିଲା ବେଲେ ସେମାନେ ଯାଇଥିଲେ, ତେଲ୍ ମାଖ୍‌ଲେ ଆର୍ ଯାଇଥିଲେ ଯେ ଇଟା ନିକେ ଆଜି ଆସିଛନ୍ ତାର୍ ମାନେ। ତ ଏଠାନେ ଇଟା ବରି ବାସି କହୁଥିଲା। ତ ରନ୍ଧା ବଢ଼ା ବି ଚାଲିଛେ ଆର୍ ଖାନା ପିନା ବି ଚାଲିଛେ ଏନ ବୋଲ ତ। ଆଉ ଇଟା ଦେଖନ୍, ମୁଡ଼ର୍ ବାଲ୍ ଝଡ଼ି ଝୁଡ଼ା କରି ନାନା କେନ୍ ସିନ୍ଦୁର୍ ସିନ୍ଦୁରାନି ଲଗାବାର୍ ବେଲେ ନିକେ ପୁରା ପନରା ଦିଶି ଯାଉଛେ ସେ ଜାଗାଟା। ଆଉ ଏଠାନେ ନିକେ ଏଠାନେ ସଭେ ଖଉଥିଲେ ଆର୍ ମୁଇଁ ନିକେ ସିଢ଼ିନେ ବସିଥିଲି। ସବୁଦିନେ ହେନ୍ତା କରସୁଁ କହ ତ, ଯଦୁର୍ ବି ଖାଇବାର୍ ପିଇବାର୍ ଲାଗି ଦିଆ ହେଇଥିଲେ ନି, ଏଠାନେ ଏଟା ବସିଥିସି ମୁଇଁ, ମୋର୍ ନାନୀ ବି ଏଠାନ୍‌କେ ଆଏସିନ ଏକା, ଆରୁ ବସସୁଁ ଆମେ। ତ ଏଇନେ ନିକେ ବାବୁ ମୋବାଇଲ୍ ଦେଖବାର୍ ଲାଗି କାନ୍ଦୁଥିଲା କହ ତ। ତ ମୁଇଁ କହେଲି, "ଆହା, ମୋବାଇଲ୍ ନେବୁ ଆର୍ ଯିବୁ ଆ" ବୋଇଲି। ବେଲେ ସେ କିନି ମତେ ପାସ୍‌କେ ଗଲେ ପିଟବା କହୁଥିଲା କେଁ ହେଲେ, ବେଲେ ଡରି ମରୁଥିଲା। ବେଲେ ମୋବାଇଲ୍ ମୁଇଁ କମ୍ ଚାଣେ ନେଇ ଦିଏଁ ବୋଲ ତ ତାହାକେ। ତ ସେ ହସି ନାଇଁ ପାରବାର୍ କି କାନ୍ଦି ନାଇଁ ପାରବାର୍, ଆ ମୋବାଇଲ୍ ନେଇକିରି ଯିବୁ ବୋଲିକିରି କହେଲି ବେଲେ, ତ ମୋବାଇଲ୍ ଦେଇଦେସି, ମୁଇଁ ଯାଏମି ଖାଇ ବୋଲ ତ। ଆର୍ ଏବେ ହେଇଗଲାନ ଇଟା ସନ୍ଧ୍ୟା, ଆଉ ଏବେ ନିକେ ଛୁଆମାନେ ଯାଉଛନ୍ ଧୁମାଭଟା ଯାତ୍ରା ଦେଖି, ଧନୁ ଯାତ୍ରା ବୋଲ ତ। ଧନୁ ଯାତ୍ରା ବେଲେ କିନି ଆଜି ହେବା କହ ତ ଯେନ୍ ରାବଣ ପୋଡ଼ି ହେବା, ରାବଣ ପୋଡ଼ି ବେଲ୍ ଯେନ୍ ସର୍ ଲାଗ୍ ବିନ୍ଧା, ଲାଗ୍ ବିନ୍ଧା। ତ ଆଜି ନିକେ ଲାଗ୍ ବିନ୍ଧା ହେବା। ତ ରାବଣ ପୋଡ଼ିକେ ଆର୍ ଲାଗ୍ ବିନ୍ଧାକେ ଗୁଟେଟା ନ କାଁଜି? କେଜାନେ ବୁଆ କେନ୍ତା କେନ୍ତା, ମୁଇଁ ନି ଦେଖବାର୍ କେବେ ବି ଲାଗ୍ ବିନ୍ଧା ବୋଲ ତ। ଦୁହଟାରେ ହେସି ହେଲେ ମୁଇଁ କେଭେ ନି ଦେଖବାର୍। ତ ଆମକେ ଯିବ କେଁ ବୋଲୁଥିଲେ, ହେଲେ କିନି କଧରିଲୁ ଆମେ ବୋଲ ତ। ଆରୁ ନେଇ ବି ନି ଯାଉନ ବୋଇଲୁ, ଏଇମାନେ ସଭେ ଯିବେ ଇଟା ତିନିଟା। ବାବୁ ନି ଯା ବୋଲୁଥିଲା, ହେଲେ ଇମାନଙ୍କର ବାହାରିବାର ଦେଖିଲା ଆର୍ ନି ସେ ବି କାନ୍ଦଲା ଆର୍ କିନି ମୁଇଁ ଗଲା ଯିମି ବୋଲିକିରି କହେଲା। ତ ଏତେବେଲେ ତକ୍ ସେ କଲେ କଲେ ଥିଲା, ହେଲେ ଇମାନଙ୍କର ବାହାରିବାର ଦେଖିଲା କିନି ସେ ବି ରଡ଼ଲା ବୋଲ ତ। ତ ସେଟାକେ ଗଲା ରେଡ଼ି କରିଦେମୁ ଯିବା। ଆରୁ ଧୁମାଭଟାକେ କିନି ଯିବେନ, ଆରୁ ବେଲପଡ଼ାରେ ବି ହଉଛେ ଆମର୍ ହେଠାନେ ଯାତ୍ରା ବୋଲ ତ, ହେଲେ କିନି ଆମେ ଯିମୁ ଦେଖି, ଦେଖି ନେଇ ଯାଉନ, ଆରୁ ଅଲଗା ଥର ବି ନେଇ ଯାଉଁ କହ ତ ଦେଖି। ବେଲପଡ଼ାରେ ହେସି ହେଲେ ବି ଦେଖି ନେଇ ଯାଉଁ, ଜାନିଛ, ମଧ୍ୟପୁର ପଲାସୁଁ କିନି, ବେଲେ ସେନେ ଏଖା କାମ୍ ସରିଯାଏସି, ତ ସେଥିର୍ଲାଗି। ତ କିନି ବେଲପଡ଼ାରେ ରହେବାର୍ ନିକେ ଆମକେ 2-3 ବରଷ ହେଇଗଲାନ କିନି, ହେଲେ ଫିର୍ ବି ନି ଆମେ ବେଲପଡ଼ାର ଯାତ୍ରା ନେଇ ଦେଖବାର୍ କହ ତ। ଖାଲି ତାରିଣୀ ଯାତ୍ରା ଦେଖସୁଁ, ଏନ୍ତା ଦୁର୍ଗା ପୂଜା ନେଇ ଦେଖବାର୍। ମୁଇଁ ଭାବୁଛେଁ ଆଏବାର୍ ବର୍ଷେ ନି ବେଲପଡ଼ାର ଯାତ୍ରା ଦେଖମୁ ବୋଲିକିନା, ବୋଲେ କେନ୍ତା ହେସି କାଣା ହେସି ଯେ। ଆଉ ରହୁଛୁଁ ବୋଲିକିରି ସେନେ ଟିକେ ଦେଖବାର୍ ପଡ଼ବା। ଘରକେ ଆସ୍ଲେ ଫେର୍ କିଏ ଯାଉଛେ ବେଲପଡ଼ାକେ ଉହାଟିକିନା ଦେଖି, ହେ କିନି? ତ ଏଟା ଏଠାନେ ସବକେ ରେଡ଼ି କରିଦେଲି, ବହୁତ ଲେଟ୍ ହେଇଯାଇଥିଲା ବୋଲ ତ, ଭିଡ଼ିଓଟା ଲମ୍ବା ହେଇଯାଉଥିଲା, ତ ମୁଇଁ ସ୍ପିଡ଼ କରିଦେଇଛେଁ, ଫେର୍ ବି 17 ମିନିଟ୍ ପାଖାପାଖି ହେଇଗଲାନ ଭିଡ଼ିଓଟା। ଆରୁ ତିନିଟା ରେଡ଼ି ହେଇଗଲେ, ବାବୁ କିନି ପଛେ ରେଡ଼ି ହେଲା, ତ ସେଟାକେ ମୁଇଁ ଆପଣମାନକେ ନାଇଁ ଦେଖା ହଏନ। ତ ଚାଲ ନିମେନକେ ଯଉଁ ବଟେଇ ଦେମା ବୋଲ ତ। ଆଉ ବୋଲ ତ ବୋଲବାର୍ ମୁଇଁ ପାସରି ଯାଇଥିଲି, ଏଟା ଫେର୍ ଅଭ୍ୟାସ ହେଇଗଲାନ। ଫେର୍ ବୋଲ ତ ବୋଲି ବସଲି ନା, ଫେର୍ କହେବେ, କମେଣ୍ଟ କରବେ କି ଫେର୍ ବୋଲ ତ ବୋଇଲ ନ ଦିଦି ବୋଲିକିନା। ତ ତ ଇଟା ନିକେ ଇମାନେ ହେଇଗଲେନ ରେଡ଼ି। ଇନେ ଫଟୋ ଫୁଟା ଦୁଇଟା ଘିଚି ଘୁଚା ଦେମି ଇମାନକେ କହ ତ, ଆରୁ ତାର୍ ପରେ ଇମାନେ ଯିବେ। ତ ଯେ ବି ହଉ, ରେଡ଼ି ହେଲା ପରେ ତ ଫଟୋ ହେବାଟା ତାକର୍ ଗ୍ୟାରେଣ୍ଟି ନ ବୋଲେ ତ। ଇଟା ମୁଇଁ କୁଟୁକେ ଗାଲି ଦଉଥିଲି, କେତେବେଲେ ଥାବେ ନାଇଁ ରହେ କିନି, ସେ ପୁରା କେନ୍କେ ଗୁଟେ ଯିବାର୍ ଥିଲେ ନି ଉଛଲି ପଡୁଥିସି, ପୁରା ଡେଗି ପକଉଥିବା, ପୁରା ହେନ୍ତା ହେଇଯାଉଥିସି। ତ ଏଟା ଆମେ କିନି କଲେ କଲେ ଥା, ଏଇଠି ପଲେ ପଡ଼ିଯିବୁ ବୋଲିକିରି ଗାଲି ଦଉଥିଲି, ଜାଣିଛ। ଆଉ ଏଇଛେନ୍ ନିକେ ଆମେ ଯାଉଛୁଁ ତଲକେ, ନାନା ନିକେ ପିଠା ପୁଡ଼େଇଥିଲେ କହ ତ, ଦେଖାମି ଚାଲ। ନାନା ପୁଡ଼ାଲାଟା ଦେଖେଇଥିଲେ ଭଲ୍ ଲାଗିତା ନି, ମୁଇଁ ପାସରି ଦେମି। ଉପରକେ ନେବୁ? ନି ସିଝବା ଲାଲୁ। ପିଠା ପୁଡ଼ା ହେଇଛେ, କାଦୋ କରିଦେଲା ରେ ମୋ ନାନୀ ଗଲା। ହେ ନାନୀ, ଇତି, ଇତି କର। ଏତ୍କି ମେହନତ କରିଛେ ମୋ ଛୁଆ, ପୁଡ଼ି ମରିଛେ। କେତେ ଲୋକ୍ ଖାଇବେ ପିଠା, କେତେ ତିଆର ଭାବବେ ଆରୁ। ନି ଖାନ୍। ଏଇ ନାଇଁ ଭେଲ ଖାଇଲେ ଖାଇବେ। ଯେନ୍ତାଟା ଯେ। ହଁ, ପିଲା ଲୋକ୍ ଖାଇବେ, ଛୁଆଟା ଖାଏସନ୍ ଯେ। କାଟବୁ ତ, ଠିକ୍ ସେ ଦେବୁ। ଜହ ତ ଘାଁଟି ହୁଏନି କିଛି। ଠିକ୍ ହେଇଛେ ଗୋ, ଠିକ୍ ହେଇଛେ। ରହ ରେ, ହେଟାକେ ତଲେ ପଡୁଛେ, ସେଟାକେ ଦଉଛୁ ନା ପିଟି ପୁଟା। ହେଟାକେ କୁଲାଥି ରୁକବୁ ଚାଲ୍। ଇଛା ନି ହୁଏ ରୁକି, ସେ ଚଲେ ଯାସି। ଭୁଜା ଖଡି ଦେମି ଆରୁ। ଇସ୍, ଆମର୍ ଘର୍ କେତେ ସୁନ୍ଦର ଦିଶୁଛେ। ତ ଇଟା ହେଇଛେ ପୁଡ଼ାଲା ପିଠା, ଆର୍ ମୋ ନାନା ପୁଡ଼େଇଛନ୍ କହ ତ, ଆମେ ପୁଡ଼େ ମଗେଇଥିଲୁ। ତ ଚାଲ, ଆଜିର୍ ଭିଡ଼ିଓ ମୁଇଁ ଇଠାନେ ଏଣ୍ଡ କରିଛେଁ। ଇଟା ଗରମ ଅଛେ, ଶୀତଲ୍ ହେଲେ ଯାଇକିରି କାଟ୍ମୁ ବୋଲ ତ।